ହ୍ୟାଲୋ ଗାଇସ୍, କେନ୍ତା ଅଛନ୍? ଆଜି ଆମେ ଯାଉଛୁ, ଇଟା ଆମର୍ ସାଙ୍ଗମାନେ ସବୁ ମିଶିକିନା ବାହାରିଛୁ, ଯାଉଛୁ ବୁଲବାର୍ ଲାଗି। ତ ଗାଇସ୍, ୟାର୍, ଯିବାର ଆଗରୁ ଆପଣମାନକେ କିଛି ଜଣେଇଦେବି ବୋଲିକିନା ଲାଇଭ୍‌କେ ଆସିଥିଲି। ତ ଗାଇସ୍, ସାଙ୍ଗ ତ ନାଇଁ ଆଇବାର, ତ ଯାଇଛନ୍ ଇ ସାଇଡ୍‌କେ। ଏବେ ପହଞ୍ଚିବେ, ଏବେ ଆଇବେ ନା, ଆଇଲେ ଯିମୁ ଆରୁ। ବିଜାର ଖରା ବି ବେଶୀ ହେଇଯାଉଛେ ଇଆଡ଼େ, ବହୁତ ଖରା ହଉଛେ। ତ ଗାଇସ୍, ସପୋର୍ଟ କର ୟାର। ଜଣେ ଭାଇ କହିଥିଲେ ନାଇଁ କି, କାଁ ବୋଇଲେ ସେଟା? ସେମାନେ କହିଥିଲେ କି କାଣା ତମେ ୟୁଟ୍ୟୁବରେ ବାୟା ହଉଛ ବୋଲିକିନା କହୁଛନ୍। ଦେଖ, ଆମେ କାଣା, କହୁଛନ୍ କି ତମର ଫଲୋଅର୍ସ ନାଇଁ, ତମର ସବସ୍କ୍ରାଇବର ନାଇଁ ନା, ତମେ କାଏଁ ଯେ ଟାଇମ୍ ୱେଷ୍ଟ କରୁଛ ବୋଲୁଛନ୍। ସବସ୍କ୍ରାଇବ ନାଇଁ ନା ବୋଲିକରି କାଣା, ମୋର୍ ସବସ୍କ୍ରାଇବର ନାଇଁ ନା ବୋଲିକରି କାଣା ଆମେ ଭିଡ଼ିଓ ବନେଇବାର ଛାଡ଼ିଦେମୁ କି ଭାଇ କୁହ? ତା ବୋଲିକରି ଆମେ ଯେନ୍ କାମଟା କରୁଛୁ ସେ କାମ ଛାଡ଼ିଦେମୁ କେଁ? ଥୋଡ଼ି ନା ଛାଡ଼ମୁ ଆମେ। କହୁଛନ୍ ତମର ସବସ୍କ୍ରାଇବର ନାଇଁ ନା, ତମେ କାଏଁ ଯେ ବନଉଛ, ତମକେ କିଏ, ତମର ଏତେ ଏକ୍ସପିରିଏନ୍ସ ନାଇଁ ନା, ତମେ ତ ଟୋଟାଲି ଆକ୍ଟିଭ ନାଇଁ ନା, କଥା କହିବାର ତାର କାଣା ତମେ ଭିଡ଼ିଓ ବନଉଛ, ଇଏ ସିଏ ବୋଲିକିନା କହିଥିଲେ ଜଣେ ଭାଇ ହ୍ୱାଟ୍ସଅପ୍ ଗ୍ରୁପରୁ। ମୋର୍ ଷ୍ଟାଟସ୍ ଚ୍ୟାନେଲରେ ମୋର୍ ଫଟୋ ଗୁଟେ ଛାଡ଼ିଥିଲି, କମ୍ୟୁନିଟିରେ ଡାଲିଥିଲି ମୋର୍ ଷ୍ଟାଟସ୍ ଚ୍ୟାନେଲରେ। ତ କହିଲେ କି ବ୍ଲଗ୍ ଭିଡ଼ିଓ ବନଉଛ କାଏଁ ଯେ ତମେ, ତମର ସବସ୍କ୍ରାଇବ ନାଇଁ ନା, ତମର ସବସ୍କ୍ରାଇବର ବଢ଼ବାର ନାଇଁ ନା ବୋଲେ। ଗାଇସ୍, ଦେଖନ୍, ସପୋର୍ଟ କରନ୍। ସେ ଭାଇ କହିଛନ୍ କି ମତେ ଏନ୍ତି ବୋଲିକିନା କି ଏନ୍ତା ମତେ ସପୋର୍ଟ କରନ୍, ଯେନ୍ତା କି ମୋର୍ ସବସ୍କ୍ରାଇବ ଟିକେ ବଢ଼େଇ ଦିଅ ୟାର। ବେଶୀ ଇନସଲ୍ଟ କରିଦେଲେ ସେ ଭାଇ ମତେ, ବେଇଜ୍ଜତ କରିଦେଲେ, ଜାନଲେ କି, ବୁଝଲ କି ନାଇଁ? ଆର୍ କହୁଛନ୍ ଯେ ତମର ଓଡ଼ିଆ କହିବାର ଆକ୍ଟିଭ ନାଇଁ ନା ବୋଲୁଛନ୍। କାଣା ଓଡ଼ିଆ, ଆମର ଯେନ୍ତା ଭାଷା ତ ସେନ୍ତା କଥା ହେମୁ ନା। ଥୋଡ଼ି ନା ସେମାନଙ୍କର ଭାଷା ପରେ ଆମେ କଥା ହେମୁ କେଁ? ହଉ ଛାଡ଼ନ୍ ଗାଇସ୍, ମୁଇଁ ସେ ଟପିକ୍‌କେ ନେବାର୍ ନାଇଁ ନା ଏବେ। ଇଆଡ଼େ ଶୁନିକରି ଇଆଡ଼େ ଛାଡ଼ିଦେମି, କମେଣ୍ଟ କରବେ କାଣା କହୁଛନ୍ ଆପଣମାନେ। ତ ମୋର୍ ସାଙ୍ଗ ଜଣେ ଆଇବାର ଅଛେ ତ ଜଗିଛେ, ଆମେ ଯାଉଛୁ ବୁଲବାର୍ ଲାଗି। ତ ଗାଇସ୍, କମେଣ୍ଟ କରବ ୟାର, ସେ ଲୋକର୍ ଲାଗି କାଣା ଗୁଟେ କହେବ। ସେ ଲୋକ୍ ଯେନ୍ତା କି ଦେଖୁ ଇନର୍ କମେଣ୍ଟ, କମେଣ୍ଟ ଦେଖିକିନା ସେ ଲୋକ୍ କାଣା ବୁଝି ପାରବାର୍ ଅଛେ, ବୁଝଲେ କି ନାଇଁ? ତ ମୋର୍ ସାଙ୍ଗକେ ମୁଇଁ ୱେଟ୍ କରିଛେଁ, ଖରା ବି ବେଶୀ ହଉଛେ ଟିକେ। ମୋର୍ ସାଙ୍ଗ ଆଇଲେ ଫେର୍ ଲାଇଭ୍‌କେ ଆଇମି। ये हमारा रूम है भाई। कैसा है आप लोग? ଆମେ ଓଡ଼ିଆ ଲୋକ। ଓଡ଼ିଆ, ସରି, ସରି। କେନ୍ତା ଅଛନ୍, କେନ୍ତା କେନ୍ତା ଅଛନ୍? ସବୁ ଲୋକ ଭଲ୍ ଥିବେ ବୋଲି ଆଶା। ଆମେ ଯାଉଛୁ ସର୍କସ ଦେଖି। କେନ୍ତା ଗେଟଅପ୍‌ରେ ଅଛନ୍ ଦେଖ। ଲୁଙ୍ଗି ମାରିଛନ୍, ଲୁଙ୍ଗି। ପୁରା ସେମ୍ କଲର୍। ବାଏ ବାଏ। ତ ସେନେକେ ଗଲା ପରେ ଆମେ ଫେର୍ ଲାଇଭ୍‌ରେ ଆଇମୁ। ପହଞ୍ଚି ଗଲି ନା। ସେମାନେ ଅଲଗା ଜାଗାରେ ଓହ୍ଲେଇଲେ, ମୁଇଁ ଅଲଗା ଜାଗାରେ ଓହ୍ଲେଇଦେଲି ବସ୍। ତ ଟିକେ ଚାଲିକିନା ଯିବାକେ ପଡୁଛେ। ୟାର ମଜା କିନା ମତେ ସଜେଇଛନ୍, ବାହାରୁ ଦେଖିଲେ ଜଣା ପଡୁଛେ, ଭଲ ତ ଲାଗୁଥିବା। ଅଲଗା ରାସ୍ତା ଧରି ଦେଇଛେ ଗାଇସ୍, ଦେଖିପାରୁଥିବେ। ଲେଫ୍ଟ ସାଇଡ୍ ଯିବାର କଥା, ମୁଇଁ ରାଇଟ୍ ସାଇଡ୍ ନେ ପଲଉଛେ। କାଏଁ ଯେ କି ମୁଇଁ ରାଇଟ୍ ସାଇଡ୍‌ରେ ଯିମି ବୋଇଲେ ମତେ ଟ୍ରାଫିକ୍ ବୋଇଲେ ରାସ୍ତା ଯେନ୍ଟା କ୍ରସ୍ କରବାକେ ନାଇଁ ପଡ଼େ ସାଇଡ୍ ଆଡ଼େ, ହେଥିର୍ ଲାଗି ରାଇଟ୍ ସାଇଡ୍ ରାସ୍ତା। ପହଞ୍ଚିଲୁ, ପହଞ୍ଚ। ୟାର ଦେଖ, ମେନ୍ ରୋଡ୍‌ରେ ଅଛେ। ପହଞ୍ଚି ଗଲି ନା, ବେଶୀ ଦୂର ନାଇଁ ନା। ଦୂର ନାଇଁ ନା। ବୁଝୁଛେ। କାଣା ଦେଖ, ରୋଡ୍ ସାଇଡ୍ ନେ। ଆମର ଜଙ୍କସନ୍ ଅଛି, ଇଆଡ଼େ ଯାଇଛୁ ଆମେ। ପହଞ୍ଚି ଗଲି ନା, ବେଶୀ ଦୂର ନାଇଁ ନା। ତ ଗାଇସ୍, ବେଶୀ ଟିକେ ଚାଲିକିନା ଯିବାକେ ପଡ଼ବା, ତ ମୁଇଁ ରଖୁଛେ। ରୋଡ ସାଇଡ୍ ନେ ଯାଉଛେ ତ ଗାଡ଼ି ମାନେ ଆଉଛେ ଯାଉଛେ, ମୁସ୍କିଲ ହଉଛେ ମତେ ଟିକେ ଚାଲବା ଲାଗି। ରୋଡ ସାଇଡ୍ ନେ ଚାଲିକିନା ଦେଖିପାରୁଥିବେ। ଆର୍ ଗୁଡସୋ ଷ୍ଟାର୍ଟ ହେଲା ନା ପୁରା ଲାଗୁଛେ। ଦେଖୁନ୍, ଫିଲ୍ଡ ନେ ଚାଲିଛେ। ଦେଖୁଛନ୍, ସର୍କସ, ସର୍କସ, ଗାଁ ସର୍କସ ଯେ ବାକି। ଦେଖିପାରୁଥିବେ, ମୁଇଁ ତ ଏବେ ଆଇଲି, ବହୁତ ଦୂର ଯାଏ। ମୋର୍ ସାଙ୍ଗ ଅଛନ୍। ଚଲୋ, ଓଇ, ଯିମା। ଶୋ ଷ୍ଟାର୍ଟ ହେଲା ନା ନାଇଁ କେଁ? ହାଁ? କେନେ ଉତରିଲୁ ଗୋ? ତାକେ ରଖ ବୋଇଲି ପରେ। ବସି ତ ଦେଇଛେ ମୁଇଁ, ଆରୁ ବୁଢ଼ା ଲୋକ୍ ଗୁଟେ ଥିଲା ତ ଟିକେ ପାପ ଲାଗଲା ତାକେ ଟେଲି କରାଇବାର ଲାଗି। ବୁଢ଼ା ଲୋକ୍ ଗୁଟେ ଥିଲା, ତାପରେ ଜାଗା ଦେଇଦେଲି ତାକେ ବସ ବୋଲିକିନା, ତାପରେ ମୁଇଁ ପଲାଇଲି। ବୁଢ଼ା ଲୋକ୍ ଗୁଟେ ବେଣ୍ଡିଆଟା ଗୁଟେ ବସିଥିଲା, ନାଇଁ ବୋଇଲି। କାଁ ବୋଲୁଛେ? 4 ବଜେ। ଏ ମା, ବୋଇଲେ ଆମେ ଏତେ ଦୂର ପରିଶ୍ରମ କରି କରାଇଲୁ। କେତେ ବଜେ ଷ୍ଟାର୍ଟ ହେଲା ପୁରା? ଅଧା ଘଣ୍ଟା ହେଲା। ଆଜି ଲାଷ୍ଟ ଅଛେ ନା କି କାଁ? 4 ବଜେ। ଯିମା କି? कितना घंटा दिखाएगा? 2 घंटा है, आधा घंटा चला गया, आधा घंटा। ଆର୍ 1.5 ଘଣ୍ଟା ଅଛେ, ଚାଲ ଦେଖିଦେମା, ଆସିଛୁ। ଦେଖିକିନା ପଲେଇମା, ଆଇଛୁ ତ ଆଇଛୁ, ଆର୍ କଣ। ଓହୋ, ଲେଟ୍ ହେଇଗଲା, ଆମର୍ ଟାଇମ୍ ପଲେଇଲା, କାଣା କର୍ମା? ଫେର୍ ବି ଦେଖେଇମି ଏକା। ଦେଖ ସର୍କସ। ଏଟା ହଉଛେ ସର୍କସ ନା କାଣା? ଶୋ ଷ୍ଟାର୍ଟ ହେଇଗଲା ନା, ଘଣ୍ଟେ ହେଇଗଲା ନା, ଆମେ 4 ବଜେ ଫେର୍। 4 ବଜେ ଶୋ ଦେଖମୁ, ଏବେ ନାଇଁ ଦେଖୁ ନା ଆମେ। ତ ଗାଇସ୍, ରହୁଛେଁ, ଆର୍ କାଣା କର୍ମୁ? ନେକ୍ସଟ ଟାଇମ୍ ଆର୍ ଗୁଟେ ଭିଡ଼ିଓ ନେ ଦେଖେଇବି।